ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନକେ ବହୁତ ବହୁତ ସ୍ୱାଗତ ଅଛେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ବାସ୍ କିଟୁର ଦେହେ ଟିକେ ଏନ୍ତା ଠିକ୍ ହେଇ ଆସ୍ଲାନ। କିଟୁ ଆମର ଏଥର ବହୁତ ହି ପୋଡ଼ି ମାନେ ବେମାର ହେଇଥିଲା। ତ ବାସ୍, ମୋର୍ ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗୁଛେ ତ କମେଣ୍ଟ କରବେ, ଲାଇକ୍ କରିଦେବେ। ଯଦି ମୋର୍ ଚ୍ୟାନେଲ୍‌ରେ କେହି ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମାନେ କିଟୁର ଦେହେ ଭଲ୍ ନି ନା ବେଲେ ଲୋକ୍ ବି ଅଛନ୍ ଏନ୍ତା ହେଇକା ଟିକେ ବି ଭଲ୍ ନି ଲାଗବାର୍, ମୋର୍ ଚେହେରା ପୁରା ଡାଉନ୍ ଅଛେ। ତ ବାସ୍, ଏନ୍ତା ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଭିଡ଼ିଓରେ କାଣା ଅଛେ କାଣା ନି, ଭିଡ଼ିଓକେ ଦେଖୁଥିବେ ଆଉ ବିଲକୁଲ ବି ସ୍କିପ୍ ନି କରବେ। ଆଉ ଟିକେ ନିଜର ଫ୍ୟାମିଲିରେ ମାନେ ଫ୍ୟାମିଲିରେ ଟିକେ ସେୟାର କରିଦେବେ, ଯାହାଦ୍ୱାରା କି ମୋର୍ ଆଉ ଟିକେ ୟୁଟ୍ୟୁବରେ ମାନେ ସବସ୍କ୍ରାଇବ୍ ହେଇଯିବେ ଆଉ ଟିକେ ବଡ଼ ଫ୍ୟାମିଲି ହେଇଯିବେ। ତ ବାସ୍, ଭିଡ଼ିଓ ଏନ୍ତା ଦେଖୁଥାଉନ୍ ଆଉ ଢେର୍ ସାରା ପ୍ୟାର୍ ଆମକେ ଦଉଥାଉନ୍। ଯେନ୍ତା ମାନେ ଏଖେନ୍ ତକ୍ ଆମର୍ ସାଥ୍ ନିଭେଇ ଆସିଛନ୍, ହେନ୍ତା ସବୁବେଲେ ଆମର୍ ସାଙ୍ଗେ ଥାଉନ୍। ବାସ୍, ଆମେ ଏଖେନ୍ ଦୁଇ ଜଣ ବାହାରି ଗଲୁ, ବଜାର ଯାଉଛୁଁ, ସୋମବାର ବଜାର। ତ ଆଉ ଆଜ୍ ଆମେ ସାଇକେଲରେ ଯାଉଛୁଁ, ଆଜ୍ ସ୍କୁଟି ବି ନି ନେବାର୍। ପରର ସ୍କୁଟି ବି କେତେ କାଣା ମାଗବ, ଆପନା ବାହନ ହିଁ ଠିକ୍ ଅଛି। ଦେଖିଦିଅ ଟିକେ। ଆଉ ଆଜ୍ କିଟୁକେ ନି ନେବାର୍, କିଟୁକେ ଛାଡ଼ି ରଖିଛୁ। କିଟୁ ଖେଲୁଥିବା, ସନ୍ଧ୍ୟା ବି ହେଇଗଲାନ। ବୁଢ଼ା ବୁଢ଼ୀ ଯାଉଛୁ। ଆଉ ବୁଢ଼ା ବୁଢ଼ୀ ଯାଉଛୁ। ତ ଆକ୍ଚୁଆଲି ସୋମବାର ବଜାର ଥିଲା, ତ ସୋମବାର ବଜାର ଦିନେ ମୁଇଁ ବି ଯିବି କହିଲି ବଜାର, ତ ସେମାନେ ମତେ ନେଇକିନା ଯାଉଛନ୍। ଆଉ କିଟୁ ଆକ୍ଚୁଆଲି ଘରେ ଖେଲୁଥିଲା ବେଲେ ତାକେ ଛାଡ଼ି ଦମୁ, କାଏଁ ଯେ ସଞ୍ଜ ହେଇଯିବା ଆସିକିରେ। ତ ବାସ୍, ସେଟା ଆମେ ବଜାର ବାହାରି ଗନୁ। ଆଉ ଆମର୍ ଇଆଡ଼େ କାଣା ସପ୍ତାହରେ ମାନେ ଦୁଇଥର ବଜାର ବସି, ସୋମବାର ବଜାର, ଶୁକ୍ରବାର ବଜାର। ତ ସୋମବାର ଦିନେ ବେଶୀ ଭିଡ଼ ଭାଡ଼ ଥାଏ। ତ ବାସ୍, ଏଟା ଆମେ ଏଖେନ୍ ଆଲୁ ବାଛୁଛୁଁ। ଆଉ ବହୁତ ଅନ୍ଧାର, ଏମାନେ ସଞ୍ଜ ସଞ୍ଜ ଯିବ ନା, ଏକ ତ ଫାଇଦାରେ ଥିବ ୟା ଫିର୍ ଲସ୍‌ରେ। ତ ସନ୍ଧ୍ୟା ଟାଇମ୍‌ରେ ଟିକେ ଭଲ୍ କମ୍‌ରେ ଇଏ ହେସି। ତ ବାସ୍, କିଟୁ ଲାଗି ଏଟା ଅଙ୍ଗୁର ଉଙ୍ଗୁର ନଉଛୁଁ, ନେଇ ନୁଆ କିନା ଫିର୍ ଘର୍ ପଲାମୁ। ତ ବାସ୍, ମାର୍କେଟରୁ ଆସିଗନୁ, ଫିର୍ ଟିକେ ଏଟିଏମ୍‌ରୁ ପଇସା ଉଇସା କାଢ଼ନୁ। ଆଉ ଏଟା କାଣା କହେସନ୍ କି ମାନେ ଆକ୍ଚୁଆଲି ଗୁଟେ ନୂଆ ମୋବାଇଲ୍ ନେଇଛୁଁ, ତ ବାସ୍, ତାର୍ ଲାଗି ପଇସା ଟିକେ କାଢ଼ନୁ। ଏମାନେ ଇନଷ୍ଟଲମେଣ୍ଟରେ ଆମେ ଆନିଛୁଁ। ଆଉ ଏଟା ମିଷ୍ଟର ଘରେ ଗଲେ କିଟୁ ଲାଗି ବରା ଆନି ଆଉ ମୋର୍ ଲାଗି ସିଙ୍ଗଡ଼ା। ମାନେ ପୁଲୁଙ୍ଗା ଆସ୍ଲା ମାନେ ଆମେ ବରା ୟା ସିଙ୍ଗଡ଼ା ଜରୁର ଘରକେ ନେଇକିନା ଯିସୁଁ ଆଉ ଘରେ ହିଁ ଏନ୍ତା ଖାଇସୁଁ। ତ ବାସ୍, ଦେଖୁନ୍, ଇଆଡ଼େ ତ ମାନେ କୁଲୁଙ୍ଗା ଏରିଆରେ ନା ପୁରା ଲାଇନ୍ କେ ଲାଇନ୍ ସିଙ୍ଗଡ଼ା ବରା, ଏନ୍ତା ଆଉ କେନି ଦୁକାନ୍ ନି ନା କି ସବୁରେ ବିକ୍ରି ହେସି। ତ ବାସ୍, ଏଟା ହେ ମୋବାଇଲ୍ ଷ୍ଟୋରଟା ଏ, ଯେନେ ଯାଉଛୁ ପେମେଣ୍ଟ କରିକ୍ ଲାଗି। ତ ବାସ୍, ମିଷ୍ଟର ଘରେ ଏଖେନ୍। ତ ବାସ୍, ଏଖେନ୍ ମିଷ୍ଟର ଘରେ ପେମେଣ୍ଟ କରିଦେବେ, କଲା ପରେ ଯାଇକିନା ଘର୍ ଯିମୁ। ଆଉ ଏଟା ଆକ୍ଚୁଆଲି ବଡ଼ଟେ ସୋରୁମଟା ଅଛେ, ସବୁ ପ୍ରକାର ସାମାନ ଏନେ ମିଲସି। ତ ଆମର୍ ଦୁକାନଟା ବି ଟିକେ ଚିହ୍ନା ପରିଚୟ ବେଲେ ଇନୁ ହିଁ ଆମେ ମୋବାଇଲଟା ନେଇଗଲୁ। ତ ବାସ୍, ଏଖେନ୍ ବାହାରି ଯିମୁ। ବାସ୍, ଏଖେନ୍ ଆମେ ଘର୍ ଆସିଗଲୁ, କିଟୁକେ ନି ନେଇ। ତ କିଟୁର ରିଆକ୍ସନ୍ ଦେଖ, କେନ୍ତା ଆମକେ ଦେଖିକିନା ସେ କାଣା ରିଆକ୍ସନ୍ କରୁ। ଦେଖ କେନ୍ତା ଆସୁଛେ ସେ। କିଟୁ! ଆଉ ତୋର କାକି ତ ବନଉଛେ କାଏଁ? ଆଉ କିଟୁକେ ଦେଖୁନ୍ କେନ୍ତା ହଉଛେ, ଆସିନା ଚପକି ଯାଇଛେ। ଆକ୍ଚୁଆଲି ଆମେ ତାକେ ନେଇକିନା ନି ଯାଇ। ମାମା, ତମେ କାନ୍ଦୁଥିଲ କି? କାନ୍ଦୁଥିଲ କି? କାନ୍ଦୁଥିଲ କି ତମେ? ହାଁ? କାନ୍ଦୁଥିଲ କି ଗୋ ଧନମଣି? ତ ବାସ୍, ଦେଖୁନ୍, ଏଟା ମାନେ ମାର୍କେଟରୁ ଆମେ କାଁ କାଁ ଆନିଛୁଁ। ତ ବାସ୍, ଫ୍ରିଜରୁ ମୁଇଁ ଏଟା କାଢ଼ି କୁଢ଼ା କିନା ସଫାସଫି କରିଦେଲି। ଆଲୁ, ପିଆଜ, ଟମାଟର, ବରବଟି, ଶାଗ୍ ବି ବସିଥିଲା ଯେ ହେନ୍ତା ଶାଗ୍ ଟିକେ ନି ଆନି। କାଏଁକି ତାଜା ତାଜା ଶାଗ୍‌ଟା ଖାଇକେ ଭଲ୍ ଲାଗେ, ବାସି ହେଇଗଲେ ଟିକେ ବଢ଼ିଆ ନି ଲାଗେ। ତ ବାସ୍, ମୁଇଁ ଏଖେନ୍ ସାମାନକେ ସବୁ ଯତ୍ନି ଯୁତ୍ନା ଦଉଛେଁ, ଯତ୍ନି କିନା ସବୁ ରଖି ରୁଖା ଦେବି। ଆଉ କିଟୁକେ ଯେନ୍ ତାର୍ ଲାଗି ବରା ଆନି ଦେଇଥିନୁ, କିଟୁ ତାର୍ ମଜାରେ ଖାଉଛେ। ତ ବାସ୍, ଏକା ସଫାସଫି କରିକିନା ରନ୍ଧା ବଢ଼ା ବି ଏନ୍ତା ଷ୍ଟାର୍ଟ ହେଇ କରିଦେଇଛନ୍ ନା, ମୋର୍ ନଣନ୍ଦ ଅଛନ୍, ସେ ରାନ୍ଧୁଛନ୍। ତ ବାସ୍, ମୁଇଁ ସାମାନକେ ଟିକେ ରଖି ରୁଖା ଦିଏ କହୁଛେଁ। ଆଉ ଏଥର କାଣା ମାନେ କାହିଁ ବି ଗଲେ ମାନେ କିଟୁକେ ଛାଡ଼ିକିନା ଆମେ ପଲେଇ ଯିସୁଁ, କିଟୁ ଏତେ ଆମକେ ନି ଖୋଜେ। ତ ବାସ୍, ସାମାନ ପତର ଯତ୍ନି ସାରିଦେଲି। ଦେଖୁନ୍ ଫ୍ରିଜର ଫାଇନାଲ୍ ଲୁକ୍। ଫ୍ରିଜ୍ ମାନେ ହପ୍ତାରେ କହ ଥରେ ଆମର୍ ମାର୍କେଟ ଯିସନ୍, ଯାହା ହଉ 200, 250, 300 ଯାହା ହଉ ଆମେ ମାର୍କେଟ କରିକିନା ଆନସୁଁ, ସେଇଟା ହିଁ ସପ୍ତାହରେ ଚଲସି। ଅତକା ଖର୍ଚ୍ଚା ବି ତ ବେଶୀ କଲେ ଇଏ ହେସି। ଆଉ ଏଇଟା ଆକ୍ଚୁଆଲି ମାନେ କାଣା କହେସନ୍, ବଜାର ଯିବାର ଆଗର ଭିଡ଼ିଓଟା ଏ। ତ ବାସ୍, ମୁଇଁ ଆଗର ଭିଡ଼ିଓଟା ଦେଲିନି, ଲାଷ୍ଟରେ ଦଉଛେଁ। ତ କିଟୁ ବାସ୍ ଖେଲୁଛେ, ତ କିଟୁକେ ଛାଡ଼ିକିନା ହିଁ ବଜାର ଗନୁ। ତ ଆଜିର ଭିଡ଼ିଓଟା ଛୋଟ ମୋଟଟେ ହିଁ ଅଛେ, ବେଶୀ ଲମ୍ବା ନି ନା। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ ଜନାବେ। ଆଉ ପ୍ଲିଜ୍ ମାନେ ଭିଡ଼ିଓକେ ପୁରା ଦେଖିବେ, ଆଉ ପ୍ଲିଜ୍ ମୋର୍ ଭ୍ୟୁଜ୍ ଟିକେ ବଢ଼ାବେ, ଯେନ୍ତା ସର୍ଟ ଭିଡ଼ିଓରେ ଆସୁଛେ ଏନ୍ତା ଲଙ୍ଗ୍ ଭିଡ଼ିଓରେ ବି ଆସୁ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ କାଣା କହେସନ୍ କି ଆମକେ ପ୍ଲିଜ୍ ସପୋର୍ଟ କରୁଥିବେ, ଯେନ୍ତା କରୁଛନ୍ ସବୁବେଲେ ହେନ୍ତା ସପୋର୍ଟ କରୁଥିବେ। ଆଉ ବାସ୍ ଦେଖୁନ୍, ବାସନ୍ ଉସନ୍ ପଡ଼ିଛେ, ଧୁଇ ଧୁଆ କିନା ସବୁ ଇଏ କରିବି। ଏଇଟା ଆକ୍ଚୁଆଲି ଆଗର୍ ଭିଡ଼ିଓଟା ଏ। ଆଉ ଦେଖୁନ୍ କିଟୁ କାଣା କରୁଛେ। କିଟୁର ଖାଲି ମସ୍ତି ଚାଲୁଥିସି, ଫୁଲ୍ ମସ୍ତି, ତାର୍ ଟିକେ ହେଲେ ମସ୍ତି କମ୍ ନି ହୁଏ। ତ ବାସ୍ ରହିଲି, ଭିଡ଼ିଓ ନୂଆ ବ୍ଲଗ୍ରେ ପୁଣି ଆପଣଙ୍କ ସାଙ୍ଗେ ଭେଟ୍ ହେବା। ତ ବାସ୍, ବାଏ ବାଏ।